ହାଏ ଫ୍ରେଣ୍ଡ, ନମସ୍କାର। ମୁଇଁ ସ୍ମିତା, ଆପଣମାନକୁ ସ୍ୱାଗତ କରୁଛେଁ ସମ୍ବଲପୁରୀ ଡିଶ୍ ଚ୍ୟାନେଲର ଆଉ ଗୁଟେ ନୂଆ ରେସିପିରେ। ତ ଆଜି ବନାମା ମିର୍ଚା ଆଉ ଆଳୁର ବରା। ସେଥିର୍ ଲାଗି ଇ ସବୁ ସାମାନ ଦରକାର। ମୁଁ ନେଇଛେଁ ଇଟା ମିର୍ଚା, ଇ ସାଇଜର ନେଇଛେଁ, ବେଶୀ ବଡ଼ଟା ନାଇଁ ଆନବେ। ଆଳୁ ନେଇଛେଁ ଇଟା ଚାରଟା। ମୁଇଁ ଆଳୁ ଇଟା ଚାରଟା ନେଇଛେଁ, ତାକୁ ମୁଁ ସିଝେଇ ଦେଇକିରି ରଖିଦେଇଛେଁ, ଛାଲି ବି ଛଡ଼େଇ ଦେଇଥିଲି। ଇଟା ବେସନ ନେଇଛେଁ ଗୁଟେ ଗିନା, ଛାଣବାର୍ ଲାଗି ତେଲ ନେଇଛେଁ। ଆଳୁ ଭାଜବାର୍ ଲାଗି ଇଟା ମସଲା ମୁଇଁ କାଢ଼ିଛେଁ। କଲର୍ ଆସବାର୍ ଲାଗି ମିର୍ଚା, ଇଟା ହଲ୍ଦି, ମିଟ୍ ମସଲା, ରାଗ ମିର୍ଚା ଆଉ ଲୁଣ ନେଇଛେଁ। ଏଛେନ୍ ଆଳୁ ଭାଜମା ଯାଉଁ। ମିର୍ଚାକୁ ମଝିରୁ ଏନ୍ତେ ଦୁଇ ଫାଳ କରି କାଟିଦମା। ଏନ୍ତେ ସବୁ ଯାକ କାଟିଦମା। ମିର୍ଚାକୁ ଯେନ୍ କାଟିକି ରଖିଥିଲା, ଏଥିର୍ ମଞ୍ଜି ଯାକ ସବୁ କାଢ଼ିଦମା। ଏ ଭିତରେ ଆଳୁ ଭର୍ମା, ମିର୍ଚା ମଞ୍ଜି ଥିଲେ ଆଳୁ ନାଇଁ ହୁଏ ବୋଲି ମୁଇଁ ସବୁ ମିର୍ଚାର ମଞ୍ଜି ଏମିତି କାଢ଼ି ଦେଇଛେଁ। ଦେଖୁନ୍, ଏଇଟା ସବୁ କାଢ଼ି ଦେଇଛେଁ। ଏଛେନ୍ ଆଳୁ ଭାଜମା। ମୁଇଁ କଢ଼େଇ ବସେଇ ଦେଇକିରି ତେଲ 2 ଚାମଚ ଦେଇ ଦେଇଛେଁ। ଏଛେନ୍ ଉଲି ଦମା। ଉଲିକୁ ଟିକେ ଲାଲ୍ ହେବାର୍ ଲାଗି ଭାଜିଦମା। ଉଲି ହେଇଗଲାନେ, ଆମେ ଯେନ୍ ସବୁ ମସଲା ନେଇଥିଲା, ଏଛେନ୍ ଦେଇଦମା ଏଟାକୁ। ଆଉ ମସଲା ପୁଡ଼ି ନାଇଁ ଯିବାର୍ ଲାଗି ଟିକେ ପାଣି ଦେଇଦମା। ମସଲା ଟିକେ ଭାଜିଦମା, ତାରପରେ ଆଳୁ ଦେମା। ମସଲା ହେଇଗଲାନେ, ଏଛେନ୍ ଆଳୁ ଦେଇଦମା। ଆମେ ଧନିଆ ପତ୍ର ବି କାଟିକି ରଖିଥିଲି, ଦେଇଦମା। ସ୍ୱାଦ ଅନୁସାରେ ନୁନ୍ ଦେଇଦମା। ସେ କେନ୍ତା ଲାଗଲା କମେଣ୍ଟରେ ବତାବେ, ଭଲ୍ ଲାଗଲେ ଲାଇକ୍ କରବେ ଆଉ ସବସ୍କ୍ରାଇବ୍ ବି କରବେ, ଆମର୍ ଭିଡ଼ିଓକେ ପୁରା ଦେଖବେ। ଆଳୁ ହେଇଗଲାନେ, ଆଳୁ ମସଲା ଏଟା। ଏଛେନ୍ କଢ଼େଇ ବସାମା ଛାଣବାର୍ ଲାଗି। ମିର୍ଚାରେ ଏଛେନ୍ ଆମେ ଆଳୁ ଲଗାମା। ମୁଁ ଆଳୁ ନେଇଛେ, ଏମିତି କରିଦମା। ଆଉ ତାକୁ ସବୁ ଏମିତି ଦେଇ ଦେଇକିରି ଉପର ତକର୍ ଏମିତି ଲେସିଦମା ଏଇନେ। ଏମିତି ସବୁ ମିର୍ଚାରେ ଆଳୁ ଯାକ ଲଗେଇଦମା। ଏମିତି ମୁଇଁ ସବୁ ଆଳୁ ଯାକ ଲଗେଇ ଦେଇଛେଁ। ଏଟା ସବୁଆଡ଼େ ଲଗେଇ ଦେଇଛେଁ। ଏଛେନ୍ ବେସନ ଦେଇକିରି ଛାଣମା। ବେସନ ଗୁଟେ ଗିନା ନେଇଥିଲା, ଏଥିରେ ଚାଉଳ ଗୁଣ୍ଡ 2 ଚାମଚ ଦେଇଦମା। ସ୍ୱାଦ ଅନୁସାରେ ନୁନ୍ ଦମା। ଆମେ ଆଳୁରେ ଦେଇଥିଲା, ଏଥିରେ ଟିକେ କମ୍ ଦେମା ନୁଣ। ସୁଢ଼ା ଟିକେ ଦେମା। ଏଛେନ୍ ବେସନ ଆଉ ସେ ଯେନ୍ ସବୁ ଦେଇଥିଲା, ତାକୁ ଗୋଳେଇକିରି ରଖମା ପାଣି ଦେଇକିରି ତାକୁ। ଏଟା ବେସନ ଆଉ ଗୋଳେଇ ଦେଇଛେ, ତାକୁ ଏତ୍କି ରଖମା, ପୁରା ପାଣି ନାଇଁ କରୁଁ, ମୋଟା ଟିକେ ଥିବା। ଯେନ୍ ରଖିଥିଲା ଆଳୁ ଆଉ ମିର୍ଚା, ତାକୁ ଏମିତି ଗୋଳେଇ ଦେମା ଏଥିରେ ବୁଥି ଦେଇକିରି, ତାର ଉପରେ ବେସନ ଟିକେ ଦେଇଦେମା ସବୁଆଡ଼େ। ତାକୁ ଛାଣମା। ଛାଣିଦେବି। ଏଟା ଦେଖ, ହେଇଗଲାନି ସବୁଆଡ଼ୁ। ଏଛେନ୍ ଆମେ ତାକୁ କାଢ଼ିଦେମା। ଏଟାକୁ ହାଇ ଫ୍ଲେମ୍ରେ ଛାଣବେ। ଏଟା ଦେଖୁନ୍, ପୁରା ହେଇଗଲାନେ। ଏମିତି ସବୁ ଛାଣମା, ତାକୁ କାଢ଼ି ଦଉଛେ ମୁଁ। ରେଡ଼ି ହେଇଗଲା ମିର୍ଚା ଆଳୁ ବରା। ଏଟା କେନ୍ତା ଲାଗଲା କମେଣ୍ଟରେ ବତାବେ। ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଫେର୍ ଭେଟ୍ ପଡ଼ମା ଆଉ ଗୁଟେ ନୂଆ ରେସିପିରେ। ନମସ୍କାର।